ଲାଷ୍ଟ ଯେନ୍ କ୍ଲାସ୍ ଥିଲା, ସେ କ୍ଲାସ୍‌ରେ ଆମେ ଦେଖିଥିନା ସେଣ୍ଟେନ୍ସ। କାଣା ଦେଖୁଥିନା? ସେଣ୍ଟେନ୍ସ। ଲାଷ୍ଟରେ ଆମେ କେତେ କ୍ଲାସେସ୍ କରିଥିନା, ସେ କ୍ଲାସେସ୍ ମନକେ ଆମେ ସେଣ୍ଟେନ୍ସକେ କେନ୍ତି କରି ବନାମା, ସେଣ୍ଟେନ୍ସର ଯେନ୍ ପ୍ୟାଟର୍ନ ମାନେ ରହିସି ବା ଷ୍ଟ୍ରକ୍ଚର ରହିସି, SV ହେଲା, SVO ହେଲା, SVC ହେଲା, ଇ ସବୁ ଜିନିଷ ମାନେ ଗୁଟେ ଗୁଟେ ଆମେ ଡିସ୍କସ୍ କରି ଆନୁଥିନା। ତ ଆମେ ଯେନ୍ ସେଣ୍ଟେନ୍ସ ଲେଖନା, ମୁଇଁ ତମକେ ଆଗରୁ କହିଥିନି, ସେଣ୍ଟେନ୍ସର ଯେନ୍ କେତେଟା ଏଲିମେଣ୍ଟ ବା ପାର୍ଟ, ଫାର୍ଷ୍ଟ ହଉଛେ କାଁ ବୋଲି କହେସନ୍ ଏଟାକେ? ସବଜେକ୍ଟ। କାଁ ବୋଲି କହେସନ୍? ସବଜେକ୍ଟ। ତ ଆମେ ଦେଖନା, ସବଜେକ୍ଟ ଜେନେରାଲି ଫାର୍ଷ୍ଟ ଆଇସି, ଆଉ ସବଜେକ୍ଟ ହଉଛେ ଡୁଅର। କାଁଟା ଏଟା? ଡୁଅର। ବୋଲେ ବାକ୍ୟରେ ଯାର ବିଷୟରେ କୁହାଯାଇଥିବା ବା ଯାହାକେ କାଣା କରାଯାଇଥିବା କି ନିଜେ ଗୋଟେ କିଛି କାମ କରୁଥିବା, ତାକେ ଆମେ କାଁ ବୋଲି କହେମା? ତାକେ ଆମେ କହେମା ସବଜେକ୍ଟ। ତ ସେକେଣ୍ଡ ପଏଣ୍ଟ ଆମେ କାଁ ବୋଲି ଦେଖିଥିନା? ସେକେଣ୍ଡ ଦେଖିଥିନା ଭର୍ବ। ତ ଭର୍ବ କାଣା କି ନାଇଁ? ଭର୍ବ ହଉଛେ ଆକ୍ସନ। ଯେନ୍ କାମ ବା ଯେନ୍ କାର୍ଯ୍ୟଟା ଦର୍ଶା ଯାଇଥିବା ସେଣ୍ଟେନ୍ସ ନେ, ତାକେ ଆମେ କାଁ ବୋଲି କହେମା? ତାକେ କହେମା ଆମେ ଭର୍ବ। ତ ଭର୍ବକେ କରୁଛେ କିଏ? ଇ ଯେନ୍ ଆକ୍ସନକେ କରୁଛେ କିଏ? କିଏ ପରଫର୍ମ କରୁଛେ? ଡୁଅର, ସେ ହଉଛେ ସବଜେକ୍ଟ, ଏଟା ଆମେ ଦେଖିଥିନା। 3 ନମ୍ବର ପାର୍ଟ ଆମେ ଦେଖିଥିନା ଅବଜେକ୍ଟ। କାଣା ଦେଖିଥିନା ଆମେ? ଅବଜେକ୍ଟ। ତ ଇ ଅବଜେକ୍ଟ କାଣା କି ନାଇଁ? ଅବଜେକ୍ଟ ହଉଛେ ରିସିଭର। ରିସିଭର ମିନ୍ସ କାଣା? ରିସିଭର ମିନ୍ସ ହଉଛେ ଇ ଆକ୍ସନକେ ରିସିଭ କିଏ କରୁଛେ। ବୋଲେ ଯେନ୍ ଆମେ କାମ କରୁଛାଁ, ତାର ପ୍ରଭାବ ବା ତାର ଇମ୍ପାକ୍ଟଟା କାର ଉପରେ ଆସୁଛେ, ତାକେ ଆମେ କାଁ ବୋଲି କହେସାଁ? ଅବଜେକ୍ଟ। ଏତ୍କି ଆମେ ଦେଖିଥିନା। ଆଉ ଗୁଟେ ଜିନିଷ ବି ଆମେ ପଢିଥିନା, କମ୍ପ୍ଲିମେଣ୍ଟ ବୋଲି ଗୁଟେ ଥିସି। କାଣା ଥିସି? କମ୍ପ୍ଲିମେଣ୍ଟ। ତ କମ୍ପ୍ଲିମେଣ୍ଟ କାଏଁଟା? କମ୍ପ୍ଲିମେଣ୍ଟ ହଉଛେ ଏନ୍ତି ୱାର୍ଡ ଯିଏ କି ବାକ୍ୟକେ କମ୍ପ୍ଲିଟ କରୁଥିବା। କାଣା କରୁଥିବା? କମ୍ପ୍ଲିଟ ବା ସମ୍ପୂର୍ଣ୍ଣ କରୁଥିବା। ଏଟା ଆମେ ଦେଖିଥିନା। ଲାଷ୍ଟ ଆଜି ଆମେ ଦେଖମା ଆଉ ଗୁଟେ ଇମ୍ପୋର୍ଟାଣ୍ଟ ପାର୍ଟ, ଯାହାକେ କୁହାଯାଇସି ଆଡଜଙ୍କ୍ଟ। କାଣା ବୋଲି କୁହାଯାଇସି? ଆଡଜଙ୍କ୍ଟ। ଆଜି ଆମେ ଦେଖମା ଯେ କାହାକେ ଆଡଜଙ୍କ୍ଟ କହେମା ଆର୍ ଆଡଜଙ୍କ୍ଟ କେନ୍ ଜାଗାନେ ବସବା। ଆଉ ଗୁଟେ ଜିନିଷ ଆମେ ଦେଖମା ଯେ କମ୍ପ୍ଲିମେଣ୍ଟ ଆଉ ଆଡଜଙ୍କ୍ଟ ଭିତରେ ପାର୍ଥକ୍ୟ ଆକ୍ଚୁଆଲି କାଣା ବା ଡିଫରେନ୍ସଟା କାଣା, କେନ୍ତି କରି ଆମେ ଜାନି ପାରମା, ଏତ୍କି ଆମେ ଦେଖମା। ତ ଗୁଟେ ଜିନିଷ ତ ତମେ ସିଓର ଯେ ଇ ସବଜେକ୍ଟ ହଉଛେ ଗୁଟେ ୱାର୍ଡ କିମ୍ବା ଫ୍ରେଜ, ୱାର୍ଡ କିମ୍ବା ଫ୍ରେଜ, ଗୁଟେ ଶବ୍ଦ କିମ୍ବା ଗୁଟେ ତମର ମାନେ କାଣା ବାକ୍ୟାଂଶ, ଯେନ୍ କି କାଁ କାମ କରୁଥିବା? ଡୁଅରର କାମ କରୁଥିବା ବା ବାକ୍ୟ ନେ ଗୁଟେ କାମକେ ସେ ପରଫର୍ମ କରୁଥିବା। ସେନ୍ତି ଭଲିଆ ଭର୍ବ ହଉଛେ ବି ଗୁଟେ ୱାର୍ଡ କିମ୍ବା ଫ୍ରେଜ, ଭର୍ବ ବି ଗୁଟେ ୱାର୍ଡ କିମ୍ବା ଫ୍ରେଜ, ଯେନ୍ କି କାହାକେ ଦର୍ଶଉଥିବା? ଆକ୍ସନକେ ଦର୍ଶଉଥିବା। ସିମିଲାରଲି ଅବଜେକ୍ଟ ବି ଗୁଟେ ୱାର୍ଡ କିମ୍ବା ଗୁଟେ ଫ୍ରେଜ ଏଖା ଏଟା, ଇ କାହାକେ ଦର୍ଶଉଥିବା? ଆକ୍ସନକେ, ଯେନ୍ କରାଯାଉଛେ ତାର ଇମ୍ପାକ୍ଟଟା କାର ଉପରେ ଆସୁଛେ, ରିସିଭ କିଏ କରୁଛେ ହେଟାକେ ଦର୍ଶଉଥିବା। ସେ ସେମ୍ ଜିନିଷ ଏଖା ଆମେ ଦେଖନା, ଏନ୍ତି ଗୁଟେ ୱାର୍ଡ କିମ୍ବା ଫ୍ରେଜ, ଏନ୍ତି ଗୁଟେ ଶବ୍ଦ କିମ୍ବା ବାକ୍ୟାଂଶ, ଯିଏ କି ଆସିକରି ବାକ୍ୟ କମ୍ପ୍ଲିଟ କରୁଛେ, ତାକେ ଆମେ କାଁ ବୋଲି କହୁଥିନା? କମ୍ପ୍ଲିମେଣ୍ଟ ବୋଲି କହୁଥିନା। ଆଜି ଆମେ ଦେଖମା ଆଡଜଙ୍କ୍ଟ କାଏଁଟା। ଯେନ୍ତି କି ଦେଖନା, ସବଜେକ୍ଟ ବି କିଛି ୱାର୍ଡ କିମ୍ବା ଫ୍ରେଜ ଏଖା ହେସି, ଭର୍ବ ବି ୱାର୍ଡ ଆର୍ ଫ୍ରେଜ ଏଖା ହେଇଥିସି, ଅବଜେକ୍ଟ ବି ସେନ୍ତି ୱାର୍ଡ କିମ୍ବା ଫ୍ରେଜ, କମ୍ପ୍ଲିମେଣ୍ଟ ବି ୱାର୍ଡ କିମ୍ବା ଫ୍ରେଜ। ସେମାନଙ୍କର କାମକେ ଦେଖିକରି ସେମାନକେ ଆମେ ନାଁ ଦେଇଛାଁ। ଯେନ୍ କି ସବଜେକ୍ଟ ନେ କାମ କରୁଥିବା ସବଜେକ୍ଟ, ଯେନ୍ କାମକେ ବୁଝଉଥିବା ସେଟା ଭର୍ବ, କାମକେ ରିସିଭ କିଏ କରୁଛେ ଅବଜେକ୍ଟ, ଯେ ସେଣ୍ଟେନ୍ସ ନେ ଆସିକରି କମ୍ପ୍ଲିଟ କରୁଛେ ତା କମ୍ପ୍ଲିମେଣ୍ଟ। ସେନ୍ତି ଭଲିଆ ଏକା ଆଡଜଙ୍କ୍ଟ ଯେନ୍ ତମର ଲାଷ୍ଟ ପାର୍ଟ ରହେଲା, ଇ ବି ୱାର୍ଡ କିମ୍ବା ଫ୍ରେଜ ଏଖା ଏଟା, ଏଟାକେ ବି ୱାର୍ଡ କିମ୍ବା ଫ୍ରେଜ। ଇ ବି ଗୁଟେ ୱାର୍ଡ ହେଇପାରେ କିମ୍ବା ଫ୍ରେଜ ହେଇପାରେ ବାକି ପାର୍ଟ ଭଲିଆ, କିନ୍ତୁ ତାର କାମ ଅଲଗା ରହେବା। ଯେନ୍ତି କି ସବଜେକ୍ଟକେ ଡୁଅର ବୋଲି କହେନା, ଭର୍ବକେ ଆକ୍ସନ ବୋଲି କହେନା, ଅବଜେକ୍ଟ ରିସିଭର, କମ୍ପ୍ଲିମେଣ୍ଟ କିଏ ଯେ କମ୍ପ୍ଲିଟ କରୁଛେ। ଆଡଜଙ୍କ୍ଟର ଅର୍ଥ ଆମକେ ବୁଝବାକେ ପଡବା। ଆଡଜଙ୍କ୍ଟର ଅର୍ଥ ହଉଛେ କାଣା? ଆଡଜଙ୍କ୍ଟ ଲେଖା ହେଇଛେ, ଇ ଆମକେ ଏଡିସନାଲ ଜିନିଷଟା ଦେବା। କାଣା ଦେବା? ଏଡିସନାଲ ତଥ୍ୟ ବା ଇନଫରମେସନ କିଛି ଦେବା, ଏଡିସନାଲ ଇନଫରମେସନ। ଏଡିସନାଲ ବୋଲେ କାଏଁଟା? ଅତିରିକ୍ତ। ଆଉ ଇନଫରମେସନ ମିନ୍ସ କାଏଁଟା? ସୂଚନା। ଇ ଆମକେ ଅଧିକ କିଛି ଡେଟା ବା ଇନଫରମେସନ ଦେବା, ଯେନ୍ଟା କି ଏସେନ୍ସିଆଲ ନାଇଁସେ। ଏସେନ୍ସିଆଲ ବୋଲେ କାଏଁଟା? ଏସେନ୍ସିଆଲର ଅର୍ଥ ଆବଶ୍ୟକ। ଏସେନ୍ସିଆଲ ବୋଲେ କାଏଁଟା? ଆବଶ୍ୟକ। ଏବେ ଧରି ନିଆଯାଉ ଗୁଟେ ବାକ୍ୟ ଆମେ ଲେଖନା, ସେ ବାକ୍ୟ ନେ ଯେନ୍ ଜିନିଷ ନିହାତି ଆବଶ୍ୟକ, ଯେନ୍ ଜିନିଷ ନିହାତି ଆବଶ୍ୟକ, ଯେନ୍ ଆଇଲେ କମ୍ପ୍ଲିଟ କରୁଛେ, ତାକେ ଆମେ କମ୍ପ୍ଲିମେଣ୍ଟ ବୋଲି କହୁଥିନା। ଇ ଜିନିଷଟା ଏସେନ୍ସିଆଲ। ଏସେନ୍ସିଆଲ ବୋଲେ କାଣା? ନିହାତି ଦରକାର, ଦରକାର ନାଇଁ ହେଉଥିଲେ ବାକ୍ୟ ନାଇଁ ହେଉଥାଇ। ସେନ୍ତି ଭଲି ଆଉ କେତେ ୱାର୍ଡ ବା ଫ୍ରେଜେସ୍ ଆଏସନ୍, ସେମାନେ ଆଇବାର ଦ୍ୱାରା କାଣା ହେବା? ଗୁଟେ ସେଣ୍ଟେନ୍ସ ଯେନ୍ତି ଆମେ ଛୋଟରୁ ଛୋଟ ସେଣ୍ଟେନ୍ସ ଥିସି, ସେନ୍ତି ଲଙ୍ଗରୁ ଲଙ୍ଗ ସେଣ୍ଟେନ୍ସ ବି ଥିବା। ଇ ଖାଲି ସେଣ୍ଟେନ୍ସକେ ଟିକେ ଲଙ୍ଗ କରବା ବା ତାର କାଣା କି ନାଇଁ, ଅଧିକ ଟିକେ ଏନଲାର୍ଜ କରବା, କିନ୍ତୁ ଇ ହେତେ ଏସେନ୍ସିଆଲ ନାଇଁ ସେ, ୟୁଜ୍ କଲେ ବି ଚଲବା, ନାଇଁ କଲେ ବି ଚଲବା। ବଏଲେ ଯଦି ୟୁଜ୍ କରମା ବଏଲେ କିଛି ଆମେ ଏଡିସନାଲ ଇନଫରମେସନ ପାଏମା, ଯଦି ୟୁଜ୍ ନାଇଁ କରମା ବଏଲେ ଏଡିସନାଲ ଇନଫରମେସନ ନାଇଁ ପାଉଁ। ତାର ଅର୍ଥ ନାଇଁ ସେ ଯେ ବାକ୍ୟ ଇନକମ୍ପ୍ଲିଟ ରହେବା, ବାକ୍ୟ କମ୍ପ୍ଲିଟ ଏକା ରହେବା। ଏତ୍କି ବୁଝି ହେଲା? ଆଡଜଙ୍କ୍ଟ କାହାକେ କହେମା ଆମେ ଯେ? କେତେଟା ଆମେ ବାକ୍ୟ ଲେଖବାକେ ଚେଷ୍ଟା କରୁଁ, ବୁଝବାକେ ଚେଷ୍ଟା କରୁଁ, ବୁଝି ହେବା ଏଇଟା। ଆଡଜଙ୍କ୍ଟ ଆକ୍ଚୁଆଲି କାଁଟା ଯେ? ଆଜିର କ୍ଲାସ୍ ନେ ଆମେ ଆଡଜଙ୍କ୍ଟ ଏକା ଡିସ୍କସ୍ କରମା ଏଇଟା। ଆଡଜଙ୍କ୍ଟ କାଁଟା? କେନ୍ତିଟାକେ ଆମେ ଆଡଜଙ୍କ୍ଟ ବୋଲି କହେମା? ଓକେ, ଫାର୍ଷ୍ଟ ମତେ କୁହ, ଯେନ୍ ଆମେ ପଢିଥିନା ଫାର୍ଷ୍ଟ, କାଣା ପଢିଥିନା ଆମେ? ସବଜେକ୍ଟ ଆଉ ଭର୍ବର ପ୍ୟାଟର୍ନ ପଢିଥିନା। କାଣା ପଢିଥିନା? ସବଜେକ୍ଟ ଆଉ ଭର୍ବର। ବୋଇଲେ ଏନ୍ତି ଦୁଇଟା ୱାର୍ଡ ଯେନ୍ କି ଗୁଟେ ଥିବା ଡୁଅର ଆଉ ଗୁଟେ ଆକ୍ସନକେ ବୁଝଉଥିବା, ତାକେ ଆମେ ସବଜେକ୍ଟ ଭର୍ବ ପ୍ୟାଟର୍ନ ବୋଲି କହିଥିନା। This is the smallest ମାନେ ସେଣ୍ଟେନ୍ସ ପ୍ୟାଟର୍ନ ଇନ୍ ଇଂଲିଶ। ଏବେ ଯେନ୍ତି ଆମେ କହେମା ସବଜେକ୍ଟ ଆଉ ଭର୍ବ। ତ ସବଜେକ୍ଟ ଆଉ ଭର୍ବ ରହେଲା ଏଟା। ତ ଧରିନିଅ ମୁଇଁ କହେବାର ଅଛେ ଏବେ "Birds fly, birds fly." ତ ଇ ଯେନ୍ ପ୍ୟାଟର୍ନଟା କେନେ ଅଛେ? ତମକେ ମୁଇଁ ପଚରାମି, ଇ ପ୍ୟାଟର୍ନଟା କେନେ ଅଛେ? ବର୍ଡସ୍ ହଉଛେ ତମର କାଣା? ସବଜେକ୍ଟ। ଫ୍ଲାଏ ମାନେ ଉଡ଼ିବା ହଉଛେ ଭର୍ବ। ଏବେ ମତେ ଗୁଟେ ଜିନିଷ କହ, ଉଡ଼ିବା ହଉଛେ ଭର୍ବ, ଉଡ଼ବାର କାମକେ କରୁଛେ କିଏ? ଡୁଅର କିଏ? ବର୍ଡସ୍। ତ ଏଟା ହେବା ସବଜେକ୍ଟ, ଏଟା ହଉଛେ SV pattern. ଇ ସେଣ୍ଟେନ୍ସକେ ଧରି ନିଅ, ମୁଇଁ ଏନ୍ତି ଆଉ ଗୁଟେ ୱାର୍ଡ ଏଡ୍ କରତେ ଇନେ ଯେ ପକ୍ଷୀମାନେ ଉଡ଼ନ୍ତି। କେନେ ଉଡ଼ନ୍ତି? ଇନ୍ the sky, ଆକାଶରେ ଉଡ଼ନ୍ତି, ଇନ୍ the sky. ତ ଇନେ ଯେନ୍ ଇନ୍ the sky ଆଏଲା, ଦେଖ ଏଟା ଇନ୍ the sky, ତିନଟା ୱାର୍ଡ ବୋଲେ ଫ୍ରେଜ୍ ଇଟା, ୱାର୍ଡ ବି ଆସି ପାରବା। ଦେଖମା ଆମେ ୱାର୍ଡ କେନେ ଆଇସି ଯେ ଇନ୍ the sky. ଏବେ ମତେ ଗୁଟେ ଜିନିଷ କହ, ସବଜେକ୍ଟ ଆସଲା, ଭର୍ବ ଆସଲା, ଇନ୍ the sky ଆମେ ଲେଖଲେ ବି ଚଲବା, ନାଇଁ ଲେଖଲେ ବି ଚଲବା। ଆମେ ଖାଲି ଏଡିସନାଲ ଜିନିଷ ପାଉଛେ, ବର୍ଡସ୍ ଫ୍ଲାଏ, ପକ୍ଷୀମାନେ ଉଡ଼ନ୍ତି ବୋଲେ ବାକ୍ୟ କମ୍ପ୍ଲିଟ ହଉଛେ, କିନ୍ତୁ ଇନ୍ the sky ବୋଲେ ଅଧିକ ଗୁଟେ ଇନଫରମେସନ ପାଇନା। କେନେ? ଇନ୍ the sky, ଆକାଶରେ। ତ ଏଟା ଲେଖଲେ ବି ଚଲବା, ନାଇଁ ଲେଖଲେ ବି ଚଲବା। ଇ ପାର୍ଟକେ କହେମା ଆମେ ଏଡଜଙ୍କ୍ଟ। କାଣା ବୋଲି କହେମା? ଏଡଜଙ୍କ୍ଟ। କାଣା କହେମା ଆମେ? ଏଡଜଙ୍କ୍ଟ। ବୁଝି ହଉଛେ? ତ ଇ ସେଣ୍ଟେନ୍ସକେ ଏବେ ଆମେ କାଁ ବୋଲି କହେମା? ଇ ଯେନ୍ ପ୍ୟାଟର୍ନ ମୁଇଁ ଲେଖିନି ଏଟା, ଇ ଏବେ SV ନାଇଁ ସେ, SV ହେବା ପ୍ଲସ୍ ଏଡଜଙ୍କ୍ଟ। ଏଟା କାଣା ହେବା? SV plus ଏଡଜଙ୍କ୍ଟ। ଗୁଟେ ଜିନିଷ ତମେ ବୁଝି ନିଅ, ଏଡଜଙ୍କ୍ଟ ବଏଲେ, ଏଡଜଙ୍କ୍ଟ ହଉଛେ ଏନ୍ତି କିଛି ଅଦର ତମର କାଣା କିନି ୱାର୍ଡସ୍ କିମ୍ବା ଫ୍ରେଜେସକେ ବୁଝାବା, ଯେନ୍ଟା କି ବାକ୍ୟର ଲାଷ୍ଟ ନେ ଆସୁଥିବେ, ମାନେ କେନେ ଆସୁଥିବେ? ଲାଷ୍ଟ ନେ। ଆର୍ ବାକ୍ୟକେ ଏଡିସନାଲ ଇନଫରମେସନ ଦେଇକରି ବାକ୍ୟର ଲେନ୍ଥ ବଢ଼ଉଥିବେ। ଯେନ୍ତି କି ଆମେ ଦେଖିଥିନା, ସବଜେକ୍ଟଟା କେନେ ଆଇସି? ଫାର୍ଷ୍ଟ ଆଇସି। କେନେ ଆଇସି? ଫାର୍ଷ୍ଟ। ଗୁଟେ ବାକ୍ୟର ଫାର୍ଷ୍ଟ ସବଜେକ୍ଟ ଆଇସି, ତାପରେ ଭର୍ବ, ତାପରେ ଅବଜେକ୍ଟ କମ୍ପ୍ଲିମେଣ୍ଟ ମାନେ ଆଇସି। ସେନ୍ତି ବୋଇଲେ ଫାର୍ଷ୍ଟ ଯେନ୍ତି ସବଜେକ୍ଟ ଆଇସି, ସେନ୍ତି ତମେ ବୁଝି ନେବ ଲାଷ୍ଟ କିଏ ଆଏବା? ଲାଷ୍ଟ ଆଏବା ଏଡଜଙ୍କ୍ଟ। ଲାଷ୍ଟ କିଏ ଆଏବା? ଏଡଜଙ୍କ୍ଟ। ତ ଏନ୍ତି କରି ଯଦି ଗୁଟେ ବାକ୍ୟ ନେ ଯେତେ ଅଧିକ ପାର୍ଟ ଥିବେ, ସେତେ ତାର କାଣା କିନି ଲେନ୍ଥ ବଢ଼ବା। ତ ଏଡଜଙ୍କ୍ଟ କାଣା କିନି ଏଡିସନାଲ ଇନଫରମେସନ ଦେଇକରି ବାକ୍ୟକେ ଲଙ୍ଗର କରବା ଖାଲି। ତ ଏଟାର ଅର୍ଥ ନାଇଁ ଯେ ଏଟା ଯଦି ଆମେ ଲିଭେଇ ଦେମା ବୋଲେ ବାକ୍ୟ କମ୍ପ୍ଲିଟ ନାଇଁ ହୁଏ। ଇନ୍ the sky ଲିଭେଇ ଦେମା ବୋଲେ ବାକ୍ୟ କମ୍ପ୍ଲିଟ ହେବା। କିନ୍ତୁ କାଣା କିନି ଆମେ ଖାଲି ଜାନି ପାରମା "The birds fly." କେନେ ଆମେ ଜାନି ନାଇଁ ପାରବା। ତ ଇନ୍ the sky ଲେଖିଲେ କାଁ ଏଟା ଆକାଶରେ ଜାନି ପାରୁଛେ ଆମେ। ତ ଏଟା ହେବା ତମର କାଁ ଏଟା ଏଡଜଙ୍କ୍ଟ ହେବା ଏଟା। 2 ନମ୍ବର ପ୍ୟାଟର୍ନ କାଣା ପଢ଼ିଥିନା ଆମେ? 2 ନମ୍ବର ପ୍ୟାଟର୍ନ ପଢ଼ିଥିନା SVO। SVO ବୋଇଲେ କାଁ ଏଟା? SVO ବୋଇଲେ ଆମେ ଜାନିଥିନା ସବଜେକ୍ଟ, ଭର୍ବ ଆଉ ଅବଜେକ୍ଟ। ଅବଜେକ୍ଟ କେନ୍ତି କି ପାଏସନ୍ ମୁଇଁ ତମକେ କହିଛେଁ ଅଲରେଡି, ମନେ ରଖିଛ ତମେ। ସବୁବେଲେ ଭର୍ବ ପରେ ହ୍ୱାଟ ବୋଲି ପଚରାବ, ହ୍ୱାଟ ହେଲା। ଧରିନିଅ ଆମେ କ୍ୱେଶ୍ଚିନ୍, ଆମେ ଗୁଟେ ଆମେ କାଣା ସେଣ୍ଟେନ୍ସ ବନାମା, ଯେନ୍ତି ମୁଇଁ ତମକେ କହିଥିନି MS Dhoni ମୁଇଁ ଲେଖିଥିନି। କାଣା ଲେଖିଥିନି? MS Dhoni. ତ ପ୍ଲେଜ୍ ଲେଖା ହେଇଥିଲା ଏଟା, MS Dhoni plays. MS Dhoni ହଉଛେ ସବଜେକ୍ଟ, ପ୍ଲେଜ୍ ହଉଛେ କାଣା? ଭର୍ବ। ବୋଲେ ଇ ଯେନ୍ ପ୍ଲେ ଖେଲବାର କାମ କିଏ କରୁଛେ? MS Dhoni. ତ ସବଜେକ୍ଟ ହେଲା ଏଟା। କାଁ ଏଟା? ହ୍ୱାଟ ବୋଲି କ୍ୱେଶ୍ଚିନ୍ ପଚରା, ପ୍ଲେଜ୍ what? କାଁ ଏଟା? କ୍ରିକେଟ। କାଁ ଏଟା? କ୍ରିକେଟ। ତ ଆମେ ଲେଖନା କ୍ରିକେଟ। ତ ଇ କ୍ରିକେଟକେ ଆମେ କାଁ ବୋଲି କହେନା? ଏଟା ଅବଜେକ୍ଟ। ଏବେ ଧରି ନିଅ ଏତ୍କି ଖାଲି ଆମେ ଲେଖିଛାଁ ବୋଲେ ଏଟା ହେବା SVO pattern. କାଣା ହେବା ଏଟା? SVO pattern. ଇନେ ଆଉ ଟିକେ ମୁଇଁ କିଛି ଗୁଟେ ଏଡ୍ କରବାର ଅଛେ ମତେ, ଯାହା ଗୁଟେ ବି ବଲ, ଇନେ ଏଡିସନାଲ ଇନଫରମେସନ କାଜେ ମୁଇଁ କହିନି MS Dhoni cricket ଖେଳନ୍ତି। ମୁଇଁ କହେବାର ଅଛେ MS Dhoni cricket ବହୁତ ସୁନ୍ଦର ଭାବରେ ଖେଳନ୍ତି, ବୋଲେ ବହୁତ ଭଲ୍ ଖେଲସନ୍। MS Dhoni plays cricket. ଇନେ ଆମକେ ଆଉ ଗୁଟେ ୱାର୍ଡ ଦରକାର। ଇନେ କାଣା କହିପାରମା ଆମେ? ୱେଲ୍। କାଣା କହେମା? ୱେଲ୍। ୱେଲ୍ ବୋଲେ ଜାନିଛ ତମେ, ୱେଲ୍ ହଉଛେ ତମର କାଁଟା? ଭଲ ଭାବରେ ବା ଉତ୍ତମ ଭାବରେ ସୁନ୍ଦର କରି ଯେନ୍ ମାନେ ଗୁଟେ କାମଟା କରାଯାଏସି, ତାକେ ଆମେ କାଁ ବୋଲି ଲଗାସୁଁ? ୱେଲ୍। ଯେନ୍ତି ଆମେ କହେମା, ଛୋଟ ଛୁଆମାନେ ବହୁତ ସୁନ୍ଦର କରି ସେମାନେ ନାଚୁଛନ୍, ମୁଇଁ କହେମି, "The children are dancing well." ତ ୱେଲ୍‌ର ଅର୍ଥ ଏଇଟା। ତ ଏଇ ଯେନ୍ ୱେଲ୍ ଆସଲା, ଏଇଟା ଗୋଟେ ୱାର୍ଡ। ୱେଲ୍ ହଉଛେ ଗୋଟେ ତମର କାଁଟା? ୱାର୍ଡ। ତ ତମେ ବୁଝି ପାରୁଛ, ଇନେ ଉପରେ ଦେଖ ଗୋଟେ ଫ୍ରେଜ୍ ଆଏଲା। ତ ୱାର୍ଡ କିମ୍ବା ଫ୍ରେଜ୍ ଯେତେବେଲେ ବାକ୍ୟର ଲାଷ୍ଟକେ ବସୁଥିବା ଆର୍ ସେ କିଛି ଏଡିସନାଲ ଇନଫରମେସନ ଦଉଥିବା, ଏକ୍ସଟ୍ରା ଇନଫରମେସନ, ତାର ଅର୍ଥ ନାଇଁ ଯେ ସେ ଯଦି ତାକେ କାଟିଦେମା ବୋଲେ ବାକ୍ୟ କମ୍ପ୍ଲିଟ ନାଇଁ ହୁଏ। ବାକ୍ୟ କମ୍ପ୍ଲିଟ ହେବା, କିନ୍ତୁ ଏଡିସନାଲ ଇନଫରମେସନ ଆମେ ଦଉଥିବା, ତାକେ କହିସୁଁ ଆମେ ଏଡଜଙ୍କ୍ଟ। ତାକେ ଆମେ କାଣା ବୋଲି କହେମା? ଏଡଜଙ୍କ୍ଟ। ଯେନ୍ତି କି ଆମେ ଲେଖିପାରମା ୱେଲ୍ ଗୁଟେ କାଣା ହେବା ଏଇଟା? ଏଡଜଙ୍କ୍ଟ। କାଣା ହେଇପାରବା ଏଇଟା? ଏଡଜଙ୍କ୍ଟ। ଏବେ ଯେନ୍ତି ଆମେ କାଣା ଲେଖନା କି ନାଇଁ, ଧରିନିଅ ମୁଇଁ କହେମି MS Dhoni plays cricket, ଏତ୍କି ଲେଖଲେ ବି ବାକ୍ୟ କମ୍ପ୍ଲିଟ। କାଣା ହେବା? SVO pattern. କିନ୍ତୁ ଆଉ ଗୁଟେ ମୁଇଁ ଏଡ୍ କନି ଏଡିସନାଲ ଜିନିଷ କାଣା? ୱେଲ୍। ସେ ବହୁତ ଭଲ୍ କ୍ରିକେଟ ଖେଲସନ୍। ତ ଏଇଟା କାଣା ହେବା? ଏଇଟା ଏଡଜଙ୍କ୍ଟ। କାଁ କାଜେ ବାକ୍ୟର ଲାଷ୍ଟକେ ଆଇଛେ ଆର୍ ବାକ୍ୟର କିଛି ଏଡିସନାଲ ଇନଫରମେସନ ଦଉଛେ। ବୁଝିପାରୁଛ ମୁଇଁ କାଣା କହୁଛେଁ ଯେ? ଏନ୍ତି କରି ଆମେ କାଁ କରିପାରମା? ଏଡଜଙ୍କ୍ଟକେ ଆମେ ଚିହ୍ନି ପାରମା। ଧରି ନିଆଯାଉ ଆର୍ ହେନ୍ତି ଆମେ କେତେ ଲେଖମା। ତ 3 ନମ୍ବର ଆମେ କାଣା ପଢ଼ିଥିନା ପ୍ୟାଟର୍ନ ଗୁଟେ, SV, ଆମେ କାଣା ପଢ଼ିଥିନା? SVC pattern ପଢ଼ିଥିନା ଆମେ। ତ ଇନେ ଦେଖ, ଇନେ ମୁଇଁ ତମକେ ବୁଝାବାକେ ଚାହୁଁଛେଁ, କନଫ୍ୟୁଜ ନାଇଁ ହେବ। କମ୍ପ୍ଲିମେଣ୍ଟ କାଁଟା, ଏଡଜଙ୍କ୍ଟ କାଁଟା? ଦେଖ, କମ୍ପ୍ଲିମେଣ୍ଟ ବି ତମର କାଁଟା କି ନାଇଁ ୱାର୍ଡ କିମ୍ବା ଫ୍ରେଜ୍, ଏଡଜଙ୍କ୍ଟ ବି ୱାର୍ଡ କିମ୍ବା ଫ୍ରେଜ୍। ୱାର୍ଡ କିମ୍ବା ଫ୍ରେଜ୍‌କେ ତ ଆମେ ଚିହ୍ନି ପାରିଛେଁ, କିନ୍ତୁ କାଣା କି ନାଇଁ ଆମେ ସେ ତାର କାମକେ ଦେଖିକରି ଆମେ କେନ୍ ପୋଜିସନ ରହିଛେ ସେ ହିସାବେ ଡିସାଇଡ୍ କରମା ଯେ ହେଟା କମ୍ପ୍ଲିମେଣ୍ଟ ସେ ହେବା କି ଏଡଜଙ୍କ୍ଟ ସେ ହେବା। କମ୍ପ୍ଲିମେଣ୍ଟ ଯିଏ କମ୍ପ୍ଲିଟ କରସି, ଏଡଜଙ୍କ୍ଟ କିଏ ଏଡିସନାଲ ଇନଫରମେସନ ଦେସି। ଏବେ ଦେଖ, ଏଇ ସେଣ୍ଟେନ୍ସ ଦେଖମା ଆମେ। ଧରି ନିଆଯାଉ ମୁଇଁ କହେବାର ଅଛେ, ମୁଇଁ କହେମି, he is a shopkeeper. He is a shopkeeper. ତ ଧରିନିଅ ମୁଇଁ ଏତ୍କି ବାକ୍ୟ ଲେଖ୍ନି, ତମେ ଜାନିଛ ହି ହଉଛେ ସବଜେକ୍ଟ, ହି ହଉଛେ ସବଜେକ୍ଟ, ଆଉ ତମର କାଣା କିନି is ହଉଛେ ତମର ଭର୍ବ। ଏତ୍କି ଲେଖ୍ମା ଆମେ ଛାଡ଼ି ଦେମା, he is, ସେ ଅଟେ। He is what? ସେ କାଏଁଟା ଅଟେ, କିଛି ଆମେ ବୁଝି ନାଇଁ ପାରବା। ସେ ଜଣେ ସପକିପର ବା ଦୋକାନୀ ବଏଲେ ଏକା ଆମେ ବୁଝି ପାରୁଛେ ଯେ ବାକ୍ୟ କମ୍ପ୍ଲିଟ ହଉଛେ। ତ ଇ ଯେନ୍ ଆଏଲା, ଏ ସପକିପର, ଇଟାକେ ତମେ କାଣା ବୋଲି କହେବ ବୋଲେ, ଆଡଜଙ୍କ୍ଟ ବୋଲି କହେବ, କମ୍ପ୍ଲିମେଣ୍ଟ ବୋଲି କହେବ? ଇଟାକେ ଆମେ କମ୍ପ୍ଲିମେଣ୍ଟ ବୋଲି କହେମା। ବାକ୍ୟର ଲାଷ୍ଟ ନେ ବସିଛେ ବୋଲେ ସବୁବେଳେ ଆଡଜଙ୍କ୍ଟ ବୋଲି ନି କହିଦେବ, ତାର ୱାର୍କ କେ ଦେଖବ ତମେ ଯେ କାମ କାଁଟା କରୁଛେ। ଏବେ ଦେଖ, ଆମେ ଏନ୍ତି କହେବାର ଅଛେ, he is a shopkeeper. ତ ଧରି ନିଆଯାଉ ତମର ଗୁଟେ ସାଙ୍ଗ ଥିଲା ଯେନ୍ କି ବହୁତ ଭଲ ପଢୁଥିଲା, କିନ୍ତୁ ସେ କିଛି ମାନେ କିଛି ନାଇଁ କରି ପାରଲା, କିମ୍ବା ସେ କିଛି ମାନେ ଅନଲକିଲି କିଛି ସେ ମାନେ ଆଚିଭ୍ ନାଇଁ କରି ପାରଲା, ପରେ ଧରି ନିଅ ଗୁଟେ ଦୋକାନୀ ହେଲା। ତ he is ଆମେ କାଁ ବୋଲି କହେମା? He is a shopkeeper. ତ ବର୍ତ୍ତମାନ, ଆଗରୁ ତ ସେ ସପକିପର ନାଇଁ ଥାଇ, ବର୍ତ୍ତମାନ ସେ ସପକିପର ହେଇଛେ। ତ he is a shopkeeper. ବର୍ତ୍ତମାନ ବଲବାର ଲାଗି ଇଂଲିଶ ନେ ଗୁଟେ ୱାର୍ଡ ଥିସି, ଆମେ କାଁ ବୋଲି କହେମା? ନାଉ ବୋଲି କୁହାଯାଇସି। He is a shopkeeper now. ବର୍ତ୍ତମାନ ସେ ଗୁଟେ ଦୋକାନୀ ଅଟେ ବା ଦୋକାନୀ ହେଇଯାଇଛି। ତ he is a shopkeeper now. ଏବେ ମତେ କହ, ହି ହଉଛେ ସବଜେକ୍ଟ, is ହଉଛେ ଭର୍ବ, ଇଟା ଏତ୍କି ଯଦି ଲିଭେଇ ଦେମା ବୋଲେ he is କାଁ, ଏଟା ଆମେ ବୁଝି ନାଇଁ ପାରବା। ତ ଏ ସପକିପର ଆଇଲେ ବାକ୍ୟ କମ୍ପ୍ଲିଟ ହଉଛେ, ଇ ହଉଛେ କମ୍ପ୍ଲିମେଣ୍ଟ। ତ ଏବେ ତମେ ମତେ କହ, ନାଉ ଯେନ୍ ଲେଖା ଯାଇଛେ, ନାଉ କେ ଆମେ କାଁ ବୋଲି କହେମା? He is a shopkeeper ବୋଇଲେ ବାକ୍ୟ କମ୍ପ୍ଲିଟ ହଉଛେ, କିନ୍ତୁ ନାଉ ବୋଇଲେ ଆମକେ ଏଡିସନାଲ ଇନଫରମେସନ ମିଲୁଛେ ଯେ he is a shopkeeper now ବୋଇଲେ ବର୍ତ୍ତମାନ, ଏଟ୍ the moment ବା କରେଣ୍ଟଲି। କାଣା କି ସେ ଗୁଟେ କାଁ କାମ କରୁଛେ ଏବେ, ଗୁଟେ ଦୋକାନ ହିସାବେ କାମ କରୁଛେ ବା ସପକିପର। ଇ ଯେ ନାଉ ଆସୁଛେ ବା ବର୍ତ୍ତମାନ ଯେନ୍ ଆସୁଛେ ଓଡ଼ିଆ ନେ, ତ ଇଟା ଆମେ କାଁ ବୋଲି କହେମା? ଇଟା ହଉଛେ ଆଡଜଙ୍କ୍ଟ। 1 ନମ୍ବର ପଏଣ୍ଟ ମନେ ରଖବ, ଇ ଦେଖ, ବାକ୍ୟର ଲାଷ୍ଟ ନେ ଆସିଛେ ଆର୍ ଏଡିସନାଲ ଇନଫରମେସନ ଦଉଛେ, ଇଟାକେ ଆମେ ଲିଭେଇ ଦେଲେ ବି ଚଲବା। He is a shopkeeper ବୋଇଲେ ବାକ୍ୟ complete. He is a shopkeeper now ବୋଇଲେ କାଣା କିନି ଏଡିସନାଲ ଇନଫରମେସନ ଦଉଛେ, ଇଟା କାଁ ବୋଲି କହେମା ଆମେ? ଆଡଜଙ୍କ୍ଟ। ତ ସେନ୍ତି ଭଳିଆ ଦେଖ, Dhoni plays cricket, Dhoni କ୍ରିକେଟ ଖେଲସି। ତ ବୁଝି ପାରଲ, ଯେନ୍ କି ମାନେ ବାକ୍ୟ କେ କମ୍ପ୍ଲିଟ କରବା ସେ କମ୍ପ୍ଲିମେଣ୍ଟ, ଯେନ୍ କି ଏଡିସନାଲ ଇନଫରମେସନ ଦେବା ସେ ହଉଛେ ଆଡଜଙ୍କ୍ଟ। ଇ ଦୁଇଟା ତମେ ଡିଫରେନ୍ସ ମାନେ ମନେ ରଖବାକେ ପଡ଼ବା ତମକେ। ସେନ୍ତି ଭଳିଆ ଇନେ ଦେଖ, MS Dhoni plays cricket, MS Dhoni କ୍ରିକେଟ ଖେଲନ୍ତି। ଇଟା SVO ବୋଲି କେନ୍ତି ଜାନଲ? SV ତ ସବୁ ନେ ଥିବା, ଇନେ ବି SV ଅଛେ, ଇନେ ବି SV ଅଛେ, ଇନେ ବି SV ଅଛେ। ତ ଇଟା ମାନେ ଆମେ କେନ୍ତି ଜାନମା? ତମକେ ମୁଇଁ କହିଥିନି, ମୁଇଁ ହ୍ୱାଟ ବୋଲି କ୍ୱେଶ୍ଚିନ୍ ପଚରାଲେ ଅବଜେକ୍ଟ, Dhoni plays, Dhoni ଖେଲସି, କାଁ ଏଟା? କ୍ରିକେଟ। ଅବଜେକ୍ଟ ହେଲା, SVO ଜାନି ପାରଲ। ୱେଲ୍, ୱେଲ୍ ତମର କାଣା ହେବା? ଆଡଜଙ୍କ୍ଟ, କାଏଁ ବାକ୍ୟର ଲାଷ୍ଟ କେ ଆସୁଛେ ଆର୍ ଏଡିସନାଲ ଇନଫରମେସନ କିଛି ଦେଉଛେ। ୱେଲ୍ କେ ଲିଭେଇ ଦେଲେ ବି ତମର ବାକ୍ୟ ମାନେ ଇନକମ୍ପ୍ଲିଟ ନାଇଁ ହୁଏ, ବୋଲେ କମ୍ପ୍ଲିମେଣ୍ଟ ଏଖା ନାଇଁ ସେ ଇଟା। ତାପରେ ସେନ୍ତି ଭଳିଆ ନାଉ କେ ଲିଭେଇ ଦେଲେ ବି ଇନକମ୍ପ୍ଲିଟ ନାଇଁ ହୁଏ, ଇଟା କମ୍ପ୍ଲିମେଣ୍ଟ ନାଇଁ ସେ। ସେନ୍ତି ଭଳିଆ ବର୍ଡସ୍ ଫ୍ଲାଏ, ପକ୍ଷୀ ମାନେ ଉଡ଼ନ୍ତି ବୋଲେ ବାକ୍ୟ କମ୍ପ୍ଲିଟ ହଉଛେ। ଇନ୍ the sky ବୋଇଲେ ଅଧିକ ଇନଫରମେସନ ପାଉଛେଁ। ତ ଏଇଟା ତମର କାଣା, ଲିଭେଇ ଦେଲେ ବି ମାନେ ଇନକମ୍ପ୍ଲିଟ ନାଇଁ ହୁଏ ବାକ୍ୟ, ତ କମ୍ପ୍ଲିମେଣ୍ଟ ନାଇଁ ସେ, ଆଡଜଙ୍କ୍ଟ। ଆଡଜଙ୍କ୍ଟ ହଉଛେ ଏନ୍ତି କିଛି ୱାର୍ଡ କିମ୍ବା ଫ୍ରେଜ୍ ଯେନ୍ ମାନେ କି ବାକ୍ୟର ଲାଷ୍ଟ କେ ଜେନେରାଲି ଆଏସନ୍, ଆଉ ସେମାନେ କାଁ କରସନ୍ କି ନାଇଁ, କିଛି ଏକ୍ସଟ୍ରା ଇନଫରମେସନ ଦେସନ୍। କାଣା କରବେ? ଏକ୍ସଟ୍ରା, କିଛି ଅତିରିକ୍ତ ଇନଫରମେସନ ସେମାନେ ବାକ୍ୟ ବିଷୟରେ ଦେସନ୍। ଏତ୍କି ବୁଝି ପାରଲ ଯେ କେନ୍ଟାକେ ଆମେ ସବଜେକ୍ଟ କହେମା ତ ବୁଝିଛ, କେନ୍ଟାକେ ତମର କାଣା କି ନାଇଁ, ଭର୍ବ କହେମା ଜାନଲ, ଅବଜେକ୍ଟ କାହାକେ କହେମା, ଅବଜେକ୍ଟ କେ ଜାନବାର ଲାଗି କାଁ କ୍ୱେଶ୍ଚିନ୍ ପଚରାସୁଁ? ହ୍ୱାଟ। କାଣା ବୋଲି ପଚରାସୁଁ? ହ୍ୱାଟ। କମ୍ପ୍ଲିମେଣ୍ଟ କାଁଟା? ଯିଏ କି କମ୍ପ୍ଲିଟ କରୁଥିବା। ଆଡଜଙ୍କ୍ଟ ହଉଛେ ଅଦର ୱାର୍ଡ। ତ ଇନୁ କରି ଆମେ କାଁ କରି ପାରମା କି ନି, ଏନ୍ତି ପ୍ୟାଟର୍ନ ଗୁଟେ ଲେଖି ପାରମା। ଇଟା ମୁଇଁ ତମକେ ଶିଖଉଛେଁ ଧୀରେ ଧୀରେ କରି କେନ୍ତି କରି ଆମେ କାଣା ସେଣ୍ଟେନ୍ସ ଧରି ନିଅ, ଏଡ଼କିଟା ଆମେ ଛୋଟଟା ବନାନା, ଦୁଇଟା ଏଲିମେଣ୍ଟ ଅଛେ, ଆମେ ତିନଟା ପାଇଲେ ଆଉ ଟିକେ ଲମ୍ବା ହେବା, ଚାରଟା ଏଲିମେଣ୍ଟ ହେଲେ ଆଉ ଟିକେ ଲମ୍ବା ହେବା। ଏନ୍ତି କରି ବାକ୍ୟ ଆମେ କେନ୍ତି କରି ଲଙ୍ଗର ସେଣ୍ଟେନ୍ସ ବା ଲଙ୍ଗ ରୁ ଲଙ୍ଗ ସେଣ୍ଟେନ୍ସ ଆମେ କେନ୍ତି କରି ବନେଇ ପାରମା। ସେଟା ତମେ କେତେବେଲେ ବନେଇ ପାରବ? ଘୁଷଲେ ନାଇଁ ବନେଇ ପାର। ତମେ ଗୁଟେ ଜିନିଷ୍ କେ ବୁଝି ପାରବ ବୋଲେ ଅଟୋମେଟିକ। ତାପରେ ଆମେ ଦେଖମା ଯେ ସେଣ୍ଟେନ୍ସ ର ଟାଇପ ମାନେ କେନ୍ତି ଥିସି, ହେଲା, ସେଣ୍ଟେନ୍ସ ର ଟାଇପ ମାନେ କେନ୍ତି ଥିସି। ତ ଟାଇପ ମାନେ ଆମେ ଜାନି ପାରଲେ ଆମେ ଜାନି ପାରମା ଯେ ତମର କାଣା କି ସେ ସିମ୍ପଲ, କମ୍ପାଉଣ୍ଡ, କମ୍ପ୍ଲେକ୍ସ ମାନେ, ଆଉ ଟିକେ ଲମ୍ବା ବାକ୍ୟ ମାନେ ବନେଇ ପାରମା। ଏନ୍ତି କରି ଆମେ ଦେଖମା ଯେ ଲଙ୍ଗ ରୁ ଲଙ୍ଗର ସେଣ୍ଟେନ୍ସ କେନ୍ତି କରି ଆମେ ଇଜିଲି ଫର୍ମେସନ କରି ପାରମା। ତ ଏତ୍କି ବୁଝି ପାରଲ? ଏତ୍କି ବୁଝି ପାରଲ ବୋଇଲେ ଆମେ ଗୁଟେ ଜିନିଷ୍ ଇନ ଲେଖି ପାରମା। କାଁଟା ଲେଖି ପାରମା ଆମେ? ଆମେ ଯେନ୍ ପ୍ୟାଟର୍ନଟା ଲେଖି ପାରମା, SV ଯେନ୍ ପ୍ୟାଟର୍ନ ଥିଲା, SV plus ଏଡଜଙ୍କ୍ଟ, ଇଟା ଗୁଟେ ପ୍ୟାଟର୍ନ ହେଇପାରବା। ତ ସବଜେକ୍ଟ ଗୁଟେ ଅଛେ, ଭର୍ବ ଗୁଟେ ଅଛେ, ଆର୍ ଲାଷ୍ଟ କେ ଏନ୍ତି ଗୁଟେ ୱାର୍ଡ କିମ୍ବା ଫ୍ରେଜ୍ ବସିଛେ, ଯେନ୍ଟା କି ବାକ୍ୟ ଦରକାର ଏଖା ନାଇଁ କରବା, ବୋଇଲେ ଆମକେ ଜଷ୍ଟ ବସିଛେ, ଏଡିସନାଲି ସେ କିଛି ଆମକେ କହୁଛେ, ଏଡିସନାଲ ଇନଫରମେସନ ଦଉଛେ ଏକ୍ସଟ୍ରା, ତ ତାକେ ଏଡଜଙ୍କ୍ଟ ବୋଲି କହେମା। 2 ନମ୍ବର ସେନ୍ତି ଭଳିଆ ଆମେ କାଣା ପଢିଥିନା? SVO। ତ ଧରିନିଅ ତିନଟା ୱାର୍ଡ ଅଛେ, ସବଜେକ୍ଟ, ଭର୍ବ ଆଉ ଗୁଟେ ଭର୍ବ ପରେ ହ୍ୱାଟ ବୋଲି କ୍ୱେଶ୍ଚିନ୍ ପଚରାଲେ ଅବଜେକ୍ଟ ଆସୁଛେ, ଆଉ ଲାଷ୍ଟ କେ ଗୁଟେ ଏନ୍ତି ତମର ମାନେ ୱାର୍ଡ ଆଇଛେ, ଫ୍ରେଜ୍ କି ଯେନ୍ଟା କି ଏଡିସନାଲ ଇନଫରମେସନ ଦଉଛେ, ତ ଆମେ କାଁ ବୋଲି କହିପାରମା? ଏଡଜଙ୍କ୍ଟ। ତ SV plus ଏଡଜଙ୍କ୍ଟ, ଇଟା ଗୁଟେ ପ୍ୟାଟର୍ନ ବନି ପାରବା। SVO plus ଏଡଜଙ୍କ୍ଟ, ଇଟା ଗୁଟେ ପ୍ୟାଟର୍ନ ବନି ପାରବା। 3 ନମ୍ବର ଆମେ କାଣା ପଢିଥିନା? 3 ନମ୍ବର ଆମେ ପଢିଥିନା ସବଜେକ୍ଟ, ଭର୍ବ କମ୍ପ୍ଲିମେଣ୍ଟ। ତ ସବଜେକ୍ଟ ଆର୍ ଭର୍ବ ଅଛେ, ତାର ପରେ ଗୁଟେ ଯେନ୍ ୱାର୍ଡ ଅଛେ ଯେନ୍ କି ବାକ୍ୟ କମ୍ପ୍ଲିଟ କରୁଛେ ବୋଲେ SVO, ସରି, SVC complete କରୁଛେ। ତ ଇଟାର ପରେ ବି ଧରିନିଅ ଆଉ ଗୁଟେ କିଛି ୱାର୍ଡ କିମ୍ବା ଫ୍ରେଜ ହଉଛେ, ଯେନ୍ଟା କି ଏଡିସନାଲ ଇନଫରମେସନ ଦଉଛେ, କିନ୍ତୁ ବାକ୍ୟ କମ୍ପ୍ଲିଟ ନାଇଁ କରବା, ଇ କମ୍ପ୍ଲିଟ କରୁଛେ। ତ ଇଟା କାଁ ବୋଲି କହେମା ଆମେ? ଏଡଜଙ୍କ୍ଟ। ତ ଇଟା ହଉଛେ ତମର ତିନଟା ଆମେ ପ୍ୟାଟର୍ନ ବୁଝି ପାରନା। ତମେ ଖାଲି SV ଜାନିଥିଲ, SVO, SVC ଜାନିଥିଲ। ତ ଆମେ ଲେଖି ପାରମା ଯେ SV ଏଡଜଙ୍କ୍ଟ ଗୁଟେ ବି ପ୍ୟାଟର୍ନ ରହିସି ବୋଲେ କିଛି ଅଦର ୱାର୍ଡ ମିଶି ପାରବା। ତାପରେ ତମର କାଣା SVO ଏଡଜଙ୍କ୍ଟ, ଇଟା ଗୁଟେ ପ୍ୟାଟର୍ନ ରହି ପାରବା, SVC ଏଡଜଙ୍କ୍ଟ, ଇଟା ଗୁଟେ ପ୍ୟାଟର୍ନ। ଗୁଟେ ଜିନିଷ ତମେ ବୁଝବାକେ ଚେଷ୍ଟା କର, ବାକ୍ୟ ନେ ଯାହା ବି ତମେ ଗୁଟେ ଏଡିସନାଲ ଜିନିଷ ଜୁଡ଼ାବାକେ ଚାହୁଁଛ, ତମେ ତ ଫାର୍ଷ୍ଟ ତମର କେତେଟା ପଏଣ୍ଟ ମନେ ରଖବ, ସବଜେକ୍ଟ, ଭର୍ବ, ଅବଜେକ୍ଟ ମାନେ। ତ ଏଡିସନାଲ ପଏଣ୍ଟ ଯାହା ବି ତମେ ଜୁଡ଼ାବାକେ ଚାହୁଁଛ, ତ ସେ ପଏଣ୍ଟ ମନକେ ଆମେ ଏଡିସନାଲ ଯେନ୍ ମାନେ ତମର ୱାର୍ଡସ୍ ମାନେ, ତାକେ ଲାଷ୍ଟ କେ ଏକା ବସାମା। ତ ସେ ୱାର୍ଡ ମନକେ ଏକା ଆମେ କାଁ ବୋଲି କହିସୁଁ, ଯେନ୍ ତମର ଅଦର ବୋଲି କହିପାରମା ଆମେ, ଅଦର ୱାର୍ଡସ୍, ଯେନ୍ ତମର ଅଦର ୱାର୍ଡସ୍ କିଛି ରହେଲା, ସେ ୱାର୍ଡସ୍ ମନକେ ଆମେ ଏଡଜଙ୍କ୍ଟ ବୋଲି କହିପାରମା। ଏତ୍କି କ୍ଲିୟର ବୋଧେ? ତ ଏବେ ଟିକେ ଡିଫରେନ୍ସ ଦେଖୁଁ ଆମେ ଯେ କେନ୍ତି ଆକ୍ଚୁଆଲି ଚିହ୍ନି ପାରମା, କେତେ ପିଲାମାନେ କାଣା କି କନଫ୍ୟୁଜ ହେସନ୍। ଡିଫରେନ୍ସ ଦେଖମା, କେନ୍ କେନ୍ ବିଷୟରେ ଡିଫରେନ୍ସ ଦେଖମା ଆମେ, କମ୍ପ୍ଲିମେଣ୍ଟ ଆକ୍ଚୁଆଲି କାଣାଟା ଆଉ ଏଡଜଙ୍କ୍ଟ କାଣା ଯେ ଟିକେ ଡିଫରେନ୍ସ ଦେଖମା। ତ ଇନା ତମର କାଣା କି ଅଧିକ ପିଲା କନଫ୍ୟୁଜ ହେସନ୍ ଟିକେ କମ୍ପ୍ଲିମେଣ୍ଟ ଆଉ ଏଡଜଙ୍କ୍ଟ। ଗୁଟେ ପଏଣ୍ଟ ସବୁବେଲେ ମନେ ରଖବ, ଯେନ୍ ତମର ଯେନ୍ କମ୍ପ୍ଲିମେଣ୍ଟ ରହେଲା, କମ୍ପ୍ଲିମେଣ୍ଟଟା ସବୁବେଲେ ବାକ୍ୟକେ କମ୍ପ୍ଲିଟ କରବା। କାଣା କରବା? ଇ କମ୍ପ୍ଲିଟ। ବୋଲେ ଯେକୌଣସି ୱାର୍ଡ କିମ୍ବା ଫ୍ରେଜ ବାକ୍ୟକେ ଯଦି କମ୍ପ୍ଲିଟ କରୁଛେ ବୋଲେ କମ୍ପ୍ଲିମେଣ୍ଟ। ଆଉ ଯେକୌଣସି ୱାର୍ଡ କିମ୍ବା ଫ୍ରେଜ ବାକ୍ୟକେ କମ୍ପ୍ଲିଟ ନାଇଁ କରବା, ସେ ଖାଲି ଆମକେ ଏକ୍ସଟ୍ରା ଜିନିଷ କିଛି କହୁଛେ ବୋଲେ ତାକେ କାଁ ବୋଲି କହେମା? ଏଡଜଙ୍କ୍ଟ। ବହୁତ ସିମ୍ପଲ ଜିନିଷ, ବୁଝି ହେଲା? ମୁଇଁ ତମକେ ଏକ୍ଜାମ୍ପଲ ଦ୍ୱାରା ବୁଝାଇବାକୁ ଚେଷ୍ଟା କରୁଛେଁ। ଧରି ନିଆଯାଉ ଆମେ ଲେଖମା, ଏବେ ଯେନ୍ତି ମୁଇଁ କହିନି, ଧରିନିଅ ମୁଇଁ କହିମି, "He eats" ବୋଲି ଆମେ କହେନା, "He eats." ତ "He eats" ଯେନ୍ ଲେଖନି, ତାପରେ କାଣା କମ୍ପ୍ଲିମେଣ୍ଟ ଆଉ ଏଡଜଙ୍କ୍ଟ ଆମେ ଦିଆ ହେଇଛେ, "He eats", ଧରିନିଅ ମୁଇଁ କହିମି, "in the morning", ସେ ସକାଳରେ ବା ସକାଲେ ସେ ଖାଦ୍ୟ ଖାଏ ବା ଖାଏ। "He eats in the morning." ଏବେ ତମେ ମତେ ଗୋଟେ ଜିନିଷ କୁହ, ଦେଖ, ଆଉ ଗୋଟେ ସେଣ୍ଟେନ୍ସ ମୁଇଁ ତମକୁ ଲେଖୁଛେ। ହି ଲେଖା ହେଇଛେ, ବିକେମ୍, ହି ବିକେମ୍, ହେଲା, ହି ବିକେମ୍ ଲେଖା ହେଇଛେ, କାଣା ଲେଖମା ଆମେ? A pilot. He became a pilot. ଇନେ ତମେ ଦେଖ, ଇନେ ବି ହି ଅଛେ, ଇନେ ବି ହି ଅଛେ, ସବଜେକ୍ଟ ସମାନ ଅଛେ, ଇନେ ବି ହି ଅଛେ, ଇନେ ବି ହି ଅଛେ। ଇନେ ହଉଛେ ଇଟ୍ ଅଛେ ଭର୍ବ, ଇନେ ହଉଛେ ବିକେମ୍। ବିକମ୍ ର ଅର୍ଥ ହଉଛେ ହେବା। ଆମେ ଯେତେବେଲେ ବି, ଏବେ ଯେନ୍ତି ଆମେ ଧରିନିଅ ହେବା ବୋଲେ ବୁଝି ପାରୁଛ, ଯେନ୍ତି ମୁଇଁ କହିମି ଡକ୍ଟର ହେବାକୁ ଚାହୁଁଛି, ଧରିନିଅ ମୁଁ ସକ୍ସେସଫୁଲ ହେବାକୁ ଚାହୁଁଛି, ହେଲା। ତ ଦୁଃଖିତ ହେବା, ଖୁସି ହେବା, ହେବା ଯେନ୍ ସେନ୍ସ ଆଇସି ତାକେ ଇଂଲିଶ ନେ ବିକମ୍ ବୋଲି କୁହାଯାଇସି। ଇଟାର ସେକେଣ୍ଡ ଫର୍ମ ହଉଛେ ବିକେମ୍। ଦେଖ, ଫାର୍ଷ୍ଟ ଫର୍ମ କାଏଁଟା, ସେକେଣ୍ଡ ଫର୍ମ, ଥାର୍ଡ ଫର୍ମ, ଇନେ କନଫ୍ୟୁଜ ନାଇଁ ହୁଅ, ଇଟା ଆମେ ପଢ଼ମା ଯେତେବେଲେ ଆମେ ଭର୍ବ କେ ଟିକେ ଡିଟେଲ୍ସ ନେ ପଢ଼ମା ସବୁ। ଏବେ ଖାଲି ତମେ ବୁଝବାକେ ଚେଷ୍ଟା କର। ତ ଇଟା ହଉଛେ ଇନେ ସବଜେକ୍ଟ, ଇ ବି ସବଜେକ୍ଟ, ତ ଇଟ୍ସ ଲେଖା ହେଇଛେ, ବିକେମ୍ ଲେଖା ହେଇଛେ। ଇ ଦୁଇଟା ଭିତରେ ଦେଖ, "He eats", ସେ ଖାଏ। ଇଟା କାଏଁଟା କିନି ବାକ୍ୟ କମ୍ପ୍ଲିଟ ହଉଛେ। ଆମେ ଜାନି ପାରୁଛେ ସେ କିଛି ଗୁଟେ ଖାଇଥିବା, ଯାହା ଗୁଟେ ବି ଖାଇବାର ଜିନିଷ ଖାଇଥିବା ସେ, "He eats." କିନ୍ତୁ ଇନ୍ the morning ଯେତେବେଲେ ଲେଖା ହଉଛେ ସକାଲେ, ତ ସକାଲେ ଯେତେବେଲେ ଲେଖା ହଉଛେ ତମର କାଏଁଟା କିନି ଖାଲି ଏଡିସନାଲ ଜିନିଷ ହିଁ କହୁଛେ। ବୋଲେ "He eats" ବୋଇଲେ ବି ବାକ୍ୟ କମ୍ପ୍ଲିଟ ହଉଛେ, ସେ ଖାଏ, ହେଲା। ଏବେ ଯେନ୍ତି ତମକେ ଗୁଟେ ଲୋକ, ତମର ସାଙ୍ଗ ଆଇଲା ଆର୍ ପଚରାଲା ଘରକେ, ଯେ ତମକେ ନାଇଁ ଦେଖବା, ସେ କାଁ କରୁଛୁ ବୋଲି ପଚରାଲା, "What are you doing?" ତ ତମେ କାଁ ବୋଲି କହେବ? "I am eating" ବୋଇଲେ ବି ଚଲୁଛେ, ମୁଇଁ ଖାଉଛେଁ ବୋଇଲେ ବି, କି ତମେ କହେବ କି ମୁଇଁ ଭାତ ଖାଉଛେଁ, କି ମୁଇଁ ମାନେ ଧରିନିଅ, ଅଣ୍ଡା ଖାଉଛେଁ, କିମ୍ବା ଧରିନିଅ ମୁଇଁ କହେମି କି ତମକେ ଦାଇଲ ଖାଉଛେଁ। ନାଇଁ, ତମେ ସେ ଭାତ, ଦାଇଲ କିମ୍ବା ଅଣ୍ଡା ନାଇଁ ଲେଖଲେ ବି ଚଲବା, ବୋଲେ ଜଷ୍ଟ ତମେ "I am eating", ମୁଇଁ ଖାଉଛେଁ ବୋଇଲେ ବି ବାକ୍ୟ କମ୍ପ୍ଲିଟ। କାଁ କାଜି ସେ ବୁଝି ପାରଲା ଯେ ସେ କିଛି ଗୁଟେ ଖାଇବାର ଜିନିଷ ଖାଉଛେ। ତ ଇନ ତମେ କାଁ ଏଟା "He eats", ଇଟା ହଉଛେ ସବଜେକ୍ଟ, ଇଟା ହଉଛେ ଭର୍ବ। ତ ଇନ୍ the morning ଯେନ୍ ଲେଖା ହେଇଛେ, ସେ ସକାଲେ ଖାଇସି। ତ ଇନ୍ the morning ଯେନ୍ ଲେଖା ହେଇଛେ, ଇ ହଉଛେ ତମର ଏଡଜଙ୍କ୍ଟ, ଇଟା କମ୍ପ୍ଲିମେଣ୍ଟ ନାଇଁ ସେ। କାଁ କାଜି ବୁଝି ପାରୁଛ? ଇନ୍ the morning କେ ମୁଇଁ ଲିଭେଇ ଦେଲେ ବି ତମର ବାକ୍ୟ କମ୍ପ୍ଲିଟ ହଉଛେ, "He eats" ନେ ବି ବାକ୍ୟ କମ୍ପ୍ଲିଟ। କିନ୍ତୁ ଇନେ ଗୁଟେ ଏଡିସନାଲ ଜିନିଷ, କେତେବେଲେ? ସକାଲେ। ତ "He eats in the morning." ତ ଇ ଯେନ୍ ଇନ୍ the morning ଟା ତମର କାଣା ହଉଛେ? ଏଡଜଙ୍କ୍ଟ ଇଟା। କିନ୍ତୁ ଇନେ ଦେଖ, "He became", ସେ ହେଲା। ମୁଇଁ ତମକେ ଏନ୍ତି କହେମି, ଛାଡ଼ି ଦେମି। ଧରି ନିଆଯାଉ ମୁଇଁ କହେମି ତମକେ, ମୁଇଁ ହେନି, "I became", ବା ମୁଇଁ କହେନି "He became", ସେ ହେଲା, କାଏଁଟା ହେଲା? ଇନେ ବାକ୍ୟ କମ୍ପ୍ଲିଟ ହଉଛେ କେଁ? ଇଟା ହଉଛେ, ହି ହଉଛେ ସବଜେକ୍ଟ, ଆର୍ ବି ହଉଛେ ଭର୍ବ, "He became." ଏବେ ତମେ ମତେ କହ, ଇନୁ ଛାଡ଼ି ଦେମି ଇଟାକେ, ଏ ପାଇଲଟ କେ କାଟି ଦେମି ମୁଇଁ। "He became" ତମେ କହେବ ଗୁଟେ ଲୋକକେ, "He became", କାଏଁଟା ହେଲା? "He became" କାଏଁଟା? "He became a doctor", ସେ ଗୋଟେ ଡକ୍ଟର ହେଲା, କି "He became a pilot", ସେ ଗୋଟେ ପାଇଲଟ ହେଲା, କି "He became a thief", କି ସେ ଗୋଟେ ଚୋର ହେଲା, ବା "He became a teacher", କି ସେ ଗୋଟେ ଟିଚର ହେଲା, ଆମେ ନାଇଁ ବୁଝି ପାରବା। ତ ଇ ଜିନିଷ କେ ଆମେ ଏ ପାଇଲଟ କେ ଲିଭେଇ ଦେମା ବଏଲେ, ନାଇଁ ଲେଖମା ବଏଲେ, ବାକ୍ୟ କମ୍ପ୍ଲିଟ ନାଇଁ ହଉଛେ। ବଏଲେ ଇଟାକେ ଆମେ କାଁ ବୋଲି କହେମା? କମ୍ପ୍ଲିମେଣ୍ଟ। କାଁ ବୋଲି କହେମା? କମ୍ପ୍ଲିମେଣ୍ଟ। କନଫ୍ୟୁଜ ନାଇଁ ହୁଅ। ଦେଖ, ଇନ୍ the morning, ଇଟା ବି ତମର ଗୁଟେ ଇନ୍ ଅଛେ, ଦ ଅଛେ, ମର୍ନିଂ, ଫ୍ରେଜ, ଇଟା ବି ଗୁଟେ ବାକ୍ୟାଂଶ। ଫ୍ରେଜ କେ ଆଉ ଟିକେ ଭଲ୍ କରି ପଢ଼ମା, ଫ୍ରେଜ ମାନେ କେନ୍ତି କରି ବନାସନ୍, ସବୁ ପଢ଼ାମି ମୁଇଁ ତମକେ, ହେଲା। ତ ଇଟା ବି ଗୁଟେ ଫ୍ରେଜ, ଏ ପାଇଲଟ। ଇନେ ବି ଦେଖ, ଏ ଗୁଟେ ଅଛେ, ପାଇଲଟ, ଇଟା ବି ଗୁଟେ ଫ୍ରେଜ। ତ ତମେ ଏନ୍ତି ନାଇଁ ଭାବ, ତ ଇନେ ବି ସବଜେକ୍ଟ ଅଛେ, ଭର୍ବ ଅଛେ, ଇନେ ବି ସବଜେକ୍ଟ ଅଛେ, ଭର୍ବ ଅଛେ। ତ 3 ନମ୍ବର ନେ ଇ ବି ଆସୁଛେ, ଇ ବି ଆସୁଛେ। ତ ଇଟା କାଁ କାଜେ ଆଡଜଙ୍କ୍ଟ ବୋଲି କହୁଛୁ, ଇଟା କାଁ କାଜେ ମାନେ କମ୍ପ୍ଲିମେଣ୍ଟ ବୋଲି କହୁଛୁ? ତାର ରିଜନ ହଉଛେ ସେ ଗୁଟେ ଜିନିଷ ନେ, ବୁଝବାକେ ଚେଷ୍ଟା କରବ ବଏଲେ। କମ୍ପ୍ଲିମେଣ୍ଟ କାଁ କାଜେ କହୁଛୁ? ସେ ବାକ୍ୟକେ କମ୍ପ୍ଲିଟ କରୁଛେ। ଆଡଜଙ୍କ୍ଟ କାଁ କାଜେ କହୁଛୁ? ଏଡିସନାଲ ଇନଫରମେସନ ଦଉଛେ। କମ୍ପ୍ଲିମେଣ୍ଟ, ଦେଖ, କମ୍ପ୍ଲିମେଣ୍ଟ କାଣା? କମ୍ପ୍ଲିଟ। ତାପରେ ସେନ୍ତି ବୋଇଲେ କମ୍ପ୍ଲିମେଣ୍ଟ, ତାପରେ ଆଡଜଙ୍କ୍ଟ କାଣାଟା? ଏଡିସନାଲ। ଆଡଜଙ୍କ୍ଟ ବୁଝି ପାରୁଛ? କମ୍ପ୍ଲିମେଣ୍ଟଟା କେନ ହେଇଛେ? କମ୍ପ୍ଲିଟ। ଆଡଜଙ୍କ୍ଟ କାଣାଟା? ଏଡିସନାଲ। ଏଡିସନାଲ ବୋଇଲେ ଓଡ଼ିଆ ନେ କାଣାଟା? ଏକ୍ସଟ୍ରା। ଓଡ଼ିଆ ନେ ଏକ୍ସଟ୍ରା। ଏବେ ଯେନ୍ତି ଆମେ ଏନ୍ତି ନାଇଁ କହିସୁଁ କେଁ, ମୋର୍ ପାଖେ ପିନ୍ଧବାର୍ କାଜେ ପାଞ୍ଚଟା କି 10ଟା ଡ୍ରେସ୍ ଅଛେ, ଆଉ ଏକ୍ସଟ୍ରା ବି ଦୁଇ ତିନିଟା ଅଛେ। ତାହେଲେ ସେମାନେ ଦରକାର ନାଇଁ, ସେ ଏକ୍ସଟ୍ରା ଅଛେ, ୟୁଜ୍ କଲେ ବି ଚଲବା, ନାଇଁ କଲେ ବି ଚଲବା। ତ ଇନୁ ବୁଝବ, କମ୍ପ୍ଲିମେଣ୍ଟ ବୋଇଲେ ଯିଏ କମ୍ପ୍ଲିଟ କରୁଛେ, ଆଡଜଙ୍କ୍ଟ ମିନ୍ସ କାଣା? ଯେନ୍ ଏଡିସନାଲ, ଏଡ୍ ନୁ ବୁଝି ପାରୁଛ, ଏଡିସନାଲ, ଏଡିସନାଲ ବୋଇଲେ ଏକ୍ସଟ୍ରା। ଇନା ଦେଖ, ଇନ୍ the morning କେ ଆମେ ୟୁଜ୍ କଲେ ବି ଚଲବା, ନାଇଁ କଲେ ବି ଚଲବା। ତ କାଣା ହେବା ଏଟା? ଏଟା ଆଡଜଙ୍କ୍ଟ। କିନ୍ତୁ ହି ବିକେମ୍, ସେ ଗୁଟେ ପାଇଲଟ ହେଲା, ସେ ହେଲା ବୋଲି ଆମେ ଛାଡ଼ିଦେମା, କିନ୍ତୁ ଏ ପାଇଲଟ ନାଇଁ ଲେଖଲେ ବାକ୍ୟ କମ୍ପ୍ଲିଟ ହଉଛେ କେଁ? ନାଇଁ ହେବା। ତ ଇ କାଣାଟା? କମ୍ପ୍ଲିମେଣ୍ଟ। ତ ବୁଝି ପାରଲ? ସେମ୍ ଏଖା ତମର ଯେନ୍ ଫ୍ରେଜଟା ଅଲଗା ଅଲଗା ସେଣ୍ଟେନ୍ସ ନେ ବସଲେ ଅଲଗା ୟୁଜ୍ ହେଇ ପାରବା, ତାର ମାନେ ଫଙ୍କସନ କେ ଦେଇ କରି। ତ ଇନେ ଯେନ୍ ଆମେ କହେନା, ଇ କାଁ କରୁଛେ ଇନ୍ the morning? ଇ କରୁଛେ ଏଡିସନାଲ ଇନଫରମେସନ, ତ କାଣାଟା? ଆଡଜଙ୍କ୍ଟ। ଏ ପାଇଲଟ କାଁ କରୁଛେ? କମ୍ପ୍ଲିଟ କରୁଛେ, ତ କାଣା ହେବା? କମ୍ପ୍ଲିମେଣ୍ଟ। କ୍ଲିୟର ଏତ୍କି? ତ ଆଶା କରୁଛେଁ ଆଜିର କ୍ଲାସଟା ବୁଝି ପାରଲ ବୋଲି କରି। ତ ତମେ କାଁ କରବ କି ନି, ମୁଇଁ ଯେତେଟା ତମକେ ମାନେ ଆଜି ଯେନ୍ କହିନି ମୁଇଁ, ଇ ପ୍ୟାଟର୍ନ ନେ ସବୁ ପାଞ୍ଚ ପାଞ୍ଚଟା ସେଣ୍ଟେନ୍ସ ଲେଖିକି କମେଣ୍ଟରେ ଜଣାବ। SV ଆଡଜଙ୍କ୍ଟ ଗୁଟେ ପ୍ୟାଟର୍ନ ରହେଲା, SV ଆଡଜଙ୍କ୍ଟ, ଇ ପ୍ୟାଟର୍ନ ନେ ଗୁଟେ ଲେଖବ। ତାପରେ SVO ଆଡଜଙ୍କ୍ଟ, ଇନେ ଗୁଟେ ତମେ ଲେଖବ ପ୍ୟାଟର୍ନ ଗୁଟେ। ତାପରେ 3 ନମ୍ବର ଆମେ କାଣା ପଢ଼ନା? SVC ଆଡଜଙ୍କ୍ଟ। ଇ ତିନଟା ଯେନ୍ ମୁଇଁ ତମକେ ପ୍ୟାଟର୍ନ ପଢ଼ାନି, ଇନେ ତମେ ମାନେ କାଣା କିନି ସେଣ୍ଟେନ୍ସ ଲେଖବ। ଏବେ ଆର୍ କେତେ ଲୋକ୍ ଭାବୁଥିବ ଯେ ଇ ଯେନ୍ ମାନେ C ଲେଖନି, ଇନେ O ଅଛେ, ଇ ଦୁଇଟା ଗୁଟେ କିନେ ଆସି ପାରବା କି ନାଇଁ? ଏବେ ଯେନ୍ତି କି ଧରିନିଅ SV, କେତେ ଭାବୁଥିବ O ବି ଥିବା, C ବି ଥିବା, ଏନ୍ତିଟା ଆସି ପାରବା କି ନାଇଁ ସେଣ୍ଟେନ୍ସ? କିମ୍ବା ଭାବୁଥିବ SVO, ଇ ଯେନ୍ O ଅଛେ, ଏନ୍ତି O ମାନେ ଡବଲ ଆସି ପାରବା କେଁ? ଇଟା ବି ଭାବୁଥିବ। ତ ଇ ଯେନ୍ ମନକର ଯେନ୍ କ୍ୱେଶ୍ଚିନ୍ ତମେ ଯଦି ଭାବୁଛ ବଏଲେ ବି ଇଟା ବି ଠିକ୍ ଭାବୁଛ, ଇ ବି ପ୍ୟାଟର୍ନ ଥିସି, ଇଟାକେ ଆମେ ନେକ୍ସଟ କ୍ଲାସ ନେ ଡିସ୍କସ୍ କର୍ମା। କ୍ଲିୟର ଏତ୍କି? Thank you.